ଘରେ ଥିବା ମସଲାରେ ଆପଣ ବହୁତ ଥର ଫୁଲକୋବିର ଭଜା କି ତରକାରୀ ବନେଇଥିବେ ଆଉ ଖାଇ ବି ଥିବେ। ଆପଣମାନଙ୍କର ଲାଗି ଆଜ୍ ମୁଇଁ ନେଇକରି ଆସିଛେଁ ସେଇ ଘରର ମସଲା ଦେଇକରି ଗୁଟେ ବହୁତ ଟେଷ୍ଟି କୋବିର ଭଜାର ରେସିପିଟେ। ଆଶା କରବି ଆଜିର ମୋର୍ କୋବିର ଭଜାର ରେସିପି ଆପଣମାନକେ ଭଲ୍ ଲାଗ୍ବା। ଯଦି ଭିଡିଓଟା ଭଲ୍ ଲାଗ୍ବା ତ ଭିଡିଓଟାକେ ଜରୁର ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ଇ ଟେଷ୍ଟି ଫୁଲକୋବିର ଭଜାକେ ବନାବାର୍ ଲାଗି ଫାର୍ଷ୍ଟ ମୁଇଁ ଗ୍ୟାସରେ ଗୋଟେ କଢ଼େଇଟେ ବସେଇଛେଁ ଗରମ ହେବାର୍ ଲାଗି। ସେଥିରେ ମୁଇଁ ଦେଇଦେବି ସୋରଷୋ 1 ଚାମଚ, ତାର୍ ସାଙ୍ଗେ ଜିରା ଦେବି 1 ଚାମଚ। ଇନେ ମୁଇଁ ଗୋଟା ଧନିଆ ନଉଛେଁ 1 ଚାମଚ, ଆଉ ଇନେ ନେବି ବିରି ଦାଲି, ବିରି ଦାଲି ବି ଇନେ 1 ଚାମଚ ଅଛେ। ଇନେ ଲାଷ୍ଟରେ ଦୁଇଟା ଶୁଖା ଲଙ୍କା ଦେଇଦେବି ଆଉ ତାକେ ଆମେ ମିଡିୟମ ଫ୍ଲେମରେ ଭାଜି ଦେମା। ଇନେ ଟିକେ ହାଲକା ଚଟକବାର ଯାଏ ଆପଣ ଭାଜି ଦେବେ ସବୁ ଗୋଟା ମସଲାଟାକେ। ଇ ମସଲାକେ ଦେଇକରି ଆପଣ ଇ ଭଜାଟାକେ ବନେଇ ଦେଖିବେ ନା, ବହୁତ ଟେଷ୍ଟି ଲାଗ୍ସି। ଆପଣ ରୁଟି ପରଟା ଯେନ୍ସିଥିରେ ବି ଖାଇବେ, ବହୁତ ଟେଷ୍ଟି ଲାଗ୍ବା। ତ ଇନେ ଦେଖିପାରୁଥିବେ, ମୁଇଁ ବଢିଆ ଭାବେ ଭାଜି ଦେଇଛେଁ ଆଉ ଚଟକବାର ସୁରୁ ବି ହେଇଗଲାନ। ତ ଇ ଷ୍ଟେଜରେ ଆମେ ଗ୍ୟାସକେ ବନ୍ଦ କରିଦେମା ଆଉ ତାକେ ଗୋଟେ ପ୍ଲେଟରେ ବାହାର କରିଦେମା, ଥଣ୍ଡା ହେବାର ଲାଗି ଛାଡିଦେମା। ଏବେ ଆମେ ଆଉ ଗୋଟେ ମସଲାଟେ ରେଡି କର୍ମା। ତ ଇନେ ମୁଇଁ ଗୋଟେ ଚପରଟେ ନେଇଛେଁ, ସେଥିରେ ଧନିଆ ପତର ଦେଇଦେବି ଆଉ ଗୋଟେ ଇନେ ଟମାଟର ନେଇଛେଁ, ତାକେ ଛୋଟ ଛୋଟ ଆପଣ କାଟିଦେବେ ଆଉ ଚପରରେ ଆପଣ ଦେଇଦେବେ। ସାଙ୍ଗମାନେ, ଆଜିର ମୋର ରେସିପି ଯଦି ଆପଣମାନକେ ଭଲ୍ ଲାଗ୍ବା ତ ଭିଡିଓଟାକେ ଜରୁର ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ଆପଣ ମୋର ଭିଡିଓଟା କେନ୍ ଜାଗାରୁ ଦେଖୁଛନ୍ ଯେ ମତେ କମେଣ୍ଟରେ ଜରୁର ବତାବେ, ତାକି ମୁଇଁ ବି ଜାନି ପାରବି ଆପଣ କେନ୍ ଜାଗାରୁ ଦେଖୁଛନ୍ ଯେ। ଆଉ ଇନେ ମୁଇଁ ଟମାଟର ଆଉ ଧନିଆ ପତରଟାକେ ଦେଇକରି ଚପରରେ ଭଲ ଭାବେ ପିସି କରି ରେଡି କରିଦେଇଛେଁ। ଦେଖିପାରୁଥିବେ, ଟିକେ ଖଦଡ଼ା ଅଛେ, ପୁରା ବି ପାଲିସ ଆପଣ ନି ପିସବେ। ଆଉ ଇନେ ମୁଇଁ କୋବି ଆଉ ଆଲୁକେ କାଟିକରି ରଖିଦେଇଥିଲି। ଆପଣ ଭଲ ଭାବେ କୋବିଟାକେ ଧୋଇଦେବେ ଆଉ ଆଲୁର ଚୋପାଟାକେ ଆପଣ ଛଡ଼େଇଦେବେ। ଏବେ ଆମେ ଆଲୁ ଆଉ କୋବିଟାକେ ଆମେ ଷ୍ଟିମ୍ ଦେମା। ତ ନୂଆ ପ୍ରକାର ନୂଆ ପ୍ରୋସେସରେ ମୁଇଁ ଆପଣକେ ଇ ଭଜାର ରେସିପିକେ ବତଉଛେ, ଆପଣ ପୁରା ଭାବେ ଦେଖିବେ ଭିଡିଓଟାକେ। ତ ଗ୍ୟାସରେ ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ 1 ଗ୍ଲାସ ମୁଇଁ ପାଣି ଦେଇଦେଲି ଆଉ ତାର ଉପରେ ମୁଇଁ ଷ୍ଟିମର ବାଲା ପ୍ଲେଟକେ ଦେଇକରି କୋବି ଆଉ ଆଲୁକେ ଦେଇ ଦେଇଛେଁ। ଏବେ ଆମେ କଭର କରିଦେମା ଆଉ ମିଡିୟମ ଫ୍ଲେମରେ ତାକେ ଆମେ ସିଝବାର ଲାଗି ଛାଡ଼ିଦେମା। 60ରୁ 70% ହେବାର ଯେ ଆପଣ ତାକେ ସିଝାବେ, ବେଶୀ ବି ନି ସିଝାବେ। ଆଉ ଇନେ 10 ମିନିଟ ପରେ ମୁଇଁ ଆପଣକେ ଦେଖଉଛେ, ଇନେ ଦେଖିପାରୁଥିବେ, କୋବି ଆଉ ଆଲୁ ଭଲ ଭାବେ ସିଝି ଯାଇଛେ। ତ ତାକେ କାଢି କରି ସେମ୍ କଢ଼େଇଟାକେ ନେଇଛେଁ, ତାକେ ଧୁଇ ଦେଇଥିଲି ଆଉ ସେଥିରେ 2ରୁ 3 ଚାମଚ ମୁଇଁ ସୋରଷୋ ତେଲ ଦଉଛେଁ। ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଥିବେ। ତେଲ ଯେତେବେଲେ ଗରମ ହେଇଯିବା, ହାଫ ଚାମଚ ଆପଣ ଦେଇଦେବେ ଜିରା, ତାର ସାଙ୍ଗେ ଦେଇଦେବେ 2 ପିଞ୍ଚର ହିଙ୍ଗ ଆଉ ଭଲ ଭାବେ ଟିକେ ଫୁଟବା ଲାଗି ଛାଡିଦେବେ। ଯେତେବେଲେ ଫୁଟିଯିବା, ଆପଣ ଗୋଟେ ପିଆଜକେ କାଟି କରି ଇନେ ଦେଇଦେବେ ଆଉ ପିଆଜ ଇନେ ହାଲକା ଟିକେ ସଫ୍ଟ ହେବା, ଟିକେ ହାଲକା କଲର ଚେଞ୍ଜ ହେବା ଯେ ଆପଣ ତାକେ ଭାଜିଦେବେ। ଇନେ ଆପଣ ଦେଖିପାରୁଥିବେ, ପିଆଜ ହାଲକା ସଫ୍ଟ ହେଇଯାଇଛି ଆଉ ସେଟା ଟିକେ ଭାଜି ବି ହେଇଗଲାନ। ଏବେ ଆମେ କୋବି ଆଉ ଆଲୁକେ ଯେନ୍ ସିଝେଇ କରି ରଖିଥିଲା, ମାନେ ଷ୍ଟିମ୍ ଦେଇକରି ରଖିଥିଲା, ସେ ସବୁଟାକେ ଆମେ ଏଥିରେ ଦେଇଦେମା ଆଉ ତାକେ ଭାଜି ନେମା। ଧ୍ୟାନ ରଖବେ, ପିଆଜକେ ଭାଜିଲା ବେଲେ ଆପଣ କୋବି ଆଉ ଆଲୁଟାକେ ଭାଜିବେ। ତ କୋବି ଆଉ ଆଲୁ ଯେତେବେଲେ ଭାଜି ହେବା, ସେତେବେଲେ ପିଆଜ ବି ଆମର ଭଲ ଭାବେ ଭାଜି ହେଇଯିବା। ଏବେ ଟିକେ ଗୋଲେଇ ସାରିଲା ପରେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ତାର ସାଙ୍ଗେ ହାଫ ଚାମଚର ମୁଇଁ ହଳଦୀ ପାଉଡର ନଉଛେଁ, ହାଫ ଚାମଚ ମୁଇଁ କାଶ୍ମୀରୀ ରେଡ ଚିଲି ପାଉଡର ଦେବି। ଆଉ ଇନେ ମୁଇଁ ନଉଛେଁ ଗରମ ମସଲା ପାଉଡର, ହାଫ ଚାମଚରୁ ବି କମ ଅଛେ। ଇନେ ଗରମ ମସଲାକେ ଦେଇକରି 1 ମିନିଟ ଆମେ ଭାଜି ଦେମା। ଭାଜି ସାରିଲା ପରେ ଇନେ ଯେନ୍ ଆମେ ଟମାଟର ଆଉ ଧନିଆ ପତରର ପେଷ୍ଟ ବନେଇଥିଲା, ଇ ଷ୍ଟେଜରେ ଆମେ ସେ ପେଷ୍ଟଟାକେ ଆମେ ଦେଇଦେମା। ଆଉ ଯେନ୍ ମୁଇଁ ଭାଜିକରି ରଖିଥିଲି ମସଲାଟା, ସେଟାକେ ଆମେ ଥଣ୍ଡା ହେଲା ପରେ ମୁଇଁ ଇଟା ପିସି ଦେଇଥିଲି, ଆଉ ହାଲକା ଦରଦରା ଅଛି। ସେ ମସଲାରୁ ଆମେ ଇନେ 2ରୁ 3 ଚାମଚ ଆମେ ଦେଇଦେମା ଆଉ ତାକେ ଆମେ ଭଲ ଭାବେ ଗୋଲେଇ ଦେମା। ଇନେ ଆଉ କେନ୍ସି ବି କିଛି ବି ମସଲା ଆମର ନି ପଡ଼େ। ଯଦି ଆପଣ ଚାହିଁବେ ବେଲେ ଗରମ ମସଲା ଯେନ୍ ଦେଇଥିଲି, ସେ ଗରମ ମସଲାକେ ବି ଆପଣ ସ୍କିପ୍ ବି କରିପାରବେ, ଫିର୍ ବି ଆମର ଇ ଭଜାଟା ବହୁତ ଟେଷ୍ଟି ଲାଗ୍ବା। ସେଇ ଘରେ ଥିବା ମସଲାକେ ମୁଇଁ ୟୁଜ୍ କରିଛେଁ, କିନ୍ତୁ ତାର ଟେଷ୍ଟ ବହୁତ ଜବରଦସ୍ତ ଲାଗ୍ସି। ଆପଣ ଯଦି ବନାବେ ତ ଆପଣ ଜାଣିପାରବେ କି ଇ ରେସିପି କେତେ ଟେଷ୍ଟି ଲାଗ୍ସି। ତ ଇନେ ଦେଖିପାରୁଥିବେ, ମସଲା ଗୁଡ଼ାକେ ଦେଇକରି ମୁଇଁ ଭଲ ଭାବେ ଗୋଲେଇ ନେଇଛେଁ। ଏବେ କିଛି ମିନିଟ ଆମେ ଭାଜି ସାରିଲା ପରେ ତାକେ ଆମେ କଭର କରିଦେମା 2ରୁ 3 ମିନିଟ ଯାଏ, କାଏଁଯେ କି ଆମର କୋବି ଆଉ ଆଲୁ ତ ସିଝି ଯାଇଥିଲା, ତ ତାକେ ବେଶୀ ଟାଇମ ଯାଏ ଆମେ ନି ଭାଜୁଁ। ଖାଲି ମସଲାଟା ଆମର କୋବି ଆଲୁରେ ଭଲ ଭାବେ ମିକ୍ସ ହେଇଯିବା, ଗୋଲେଇ ହେଇଯିବା, ଟିକେ ଭାଜି ହେଇଯିବା, ସେତେବେଲେ ଆମେ ତାକେ ଭାଜମା। ଆଉ ଇନେ ରେଡି ହେଇଗଲା ଆମର କୋବି ଆଉ ଆଲୁର ଭଜା। ତ ଇନେ ମୁଇଁ ଟୋଟାଲ ମୁଇଁ 7ରୁ 8 ମିନିଟ ଭାଜିଥିଲି। ତ ଇନେ ଦେଖିପାରୁଥିବେ, କୋବି ଆଲୁ ଭଜା ଆମର ରେଡି ହେଇଯାଇଛେ। ତ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି ଆଉ କେତେ ବଢିଆ ଲାଗୁଛେ ଆପଣ ଦେଖିକରି ଜାଣିପାରୁଥିବେ। ବହୁତ ଟେଷ୍ଟି ବି ଲାଗିଥିଲା। ଏବେ ଇନେ ଆମର ରେଡି ରେଡି ହେଇଗଲା। ତ ଏବେ ଆମେ ତାକେ ସର୍ଭ କରିଦେମା। ତ ଇନେ ଦେଖିପାରୁଥିବେ କେତେ ଡେଲିସିୟସ୍ ଲାଗୁଛେ। ଆପଣ ଏଟାକେ ରୁଟି, ପରଟା କି ଭାତ ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ବା। ତ ଇନେ ମୁଇଁ ପରଟା ସାଙ୍ଗେ ସର୍ଭ କରିଦଉଛେଁ। ତ ଆଜିର ମୋର୍ ରେସିପି ବି ସରିଯାଇଛେ। ଆଶା କରୁଛେଁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ଭିଡିଓ ତ ପ୍ଲିଜ୍ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫିର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.